ହ୍ୟାଲୋ, ହାଏ, ଜୁହାର, ଜୟ ମା ସମଲେଇ। Welcome to my new vlog. ତ ଆଜି ହଉଛେ ପଶ୍ଚିମ ଓଡ଼ିଶାର ବଡ଼ ତିହାର, ଯେନ୍ଟା କି ନୂଆଖାଇ ତିହାର ଆମର୍। ତ ଚାଲୁନ୍, କେନ୍ତା କେନ୍ତା କରି ମନାମୁ ଯେ କରି ସବୁ ଦେଖାମି ଆପଣମାନଙ୍କୁ। ନୂଆଖାଇ ଜୁହାର। ଚାଲୁନ୍, ଷ୍ଟାର୍ଟ କର୍ମା ଭିଡ଼ିଓ। ତ ଦେଖୁନ୍, ଇଟା ମୁଇଁ ପହେଲା ଖିରି ବନେଇ ଦଉଛେଁ। ଦେଖ, ଇଟା ଖିରି ଡବକୁଛେ। ତ ଇଟା ତରକାରୀ ଇହାଦେ ମୁଇଁ ଇଟା ଟିକେ ମିଶେଇ ଦଉଛେଁ। ଆଉ ଇହାଦେ ଟିକେ ଢାପନି ଢାପି ଦେମି। ଦେଖ। ତ ଇଟା ଦେଖ, ମୋର୍ ବାପା ଆଉ ଇଟା ଆମର୍ ହେମାନେ ଆଉ ମୋର୍ ଶାଶ୍ ଇଟା ଅଛନ୍। ମା ଖୁରି ଇଟା ପୂଜା ସାମାନ କରୁଥିଲେ ତାମାନେ ଦୁଇ ଜଣ, ଆଉ ବାପା ଇଟା କୁଣା ଚୁଡ଼ା ବନଉଥିଲେ। ଆଉ ଇହାଦେ ସାଙ୍ଗେ ବସିକିରା ଖାଏମା ସଭେ। ଦେଖୁନ୍, ଇଟା ସଭେ ଆମର୍ ଫ୍ୟାମିଲି ଅଛନ୍। ଆଉ ଭିଡ଼ିଓ କେନ୍ତା ଲାଗଲା ଯେ ସିଓର କମେଣ୍ଟରେ ଜଣାବେ। ଆଉ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାକେ ନି ଭୁଲବେ। ତ ଏଟା ଦେଖୁନ୍, ସ୍ମାଇଲ୍ କଲେ ଏଟା ମୋର୍ ଦିଅର ହନ୍। ଏଟା ମୁଇଁ ଦେଖ। କେନ୍ତା ହେଇଛେ ଯେ?